ସୁବର୍ଣ୍ଣପୁର ସହରର୍ ମହାନଦୀନେ ଥିବା ଦେବୀ ଲଙ୍କେଶ୍ୱରୀଙ୍କର୍ ପୀଠନେ ଚାଲିଛେ ଚୈତ୍ ପରବ୍। କୈବର୍ତ୍ତ ସମାଜର ଇଷ୍ଟ ଦେବୀ ମା ଲଙ୍କେଶ୍ୱରୀ। ବର୍ଷ ସାରା ଦେବୀ ଲଙ୍କେଶ୍ୱରୀ ମହାନଦୀନେ ପୂଜା ପାଉଥିବାର୍ ବେଲେ 2 ବରଷ୍ନେ ଥରେ ମା ଲଙ୍କେଶ୍ୱରୀ ଦେବୀ ଭକ୍ତମାନଙ୍କର୍ ଭିତରକେ ଆଏସନ୍। ସେଥିର୍ଲାଗି ମା ଲଙ୍କେଶ୍ୱରୀ ଦେବୀଙ୍କର୍ ପୀଠନେ ପାଲିତ୍ ହେଉଥିବା ଚୈତ୍ ପରବ୍ ଗୁଟେ ଅଲଗା ପ୍ରକାରର୍ ମହତ୍ ରହିଛେ। ଇ ପରବ୍ ଥି ମା ଲଙ୍କେଶ୍ୱରୀଙ୍କର୍ ଠାନେ ପୂଜାର୍ଚ୍ଚନା କରବାର୍ ସାଙ୍ଗେ ଶୋଭାଯାତ୍ରାନେ ନଗର୍ ବୁଲବାର୍ଟା ହଜାର୍ ହଜାର୍ ଭକ୍ତମାନଙ୍କୁ ଜୁଟେଇ ଦେସି। ଇ ପରବ୍ ନେ କୈବର୍ତ୍ତ ସମାଜର ଲୁକେ ସହରର୍ ଅଷ୍ଟଚଣ୍ଡୀଙ୍କୁ ଆବାହନ କରବାର୍ ସାଙ୍ଗେ ନଦୀ ଗର୍ଭନେ ଥିବା ସବୁ ଦେବାଦେବୀଙ୍କୁ ନିମନ୍ତ୍ରଣ କରିକିନା ଇ ପରବକେ ପାଲନ କରିଥିସନ୍। ଚୈତ୍ ମାସର୍ 2 ନମ୍ବର ମଙ୍ଗଳବାର ଦିନ ଲଙ୍କେଶ୍ୱରୀ ପୀଠନେ ଇ ପରବ୍ ପାଲନ ହେଇଥିସି। ଘଣ୍ଟ, ଶଙ୍ଖ, ଢୋଲ୍ ମହୁରୀ ଧ୍ୱନିଥି କଁପି ଯାଉଥିସି ଲଙ୍କେଶ୍ୱରୀ ପୀଠ୍। ଶହ ଶହ ଶ୍ରଦ୍ଧାଳୁଙ୍କର୍ ଭିଡ଼୍ ଦେଖବାକେ ମିଲୁଥିବାର୍ ବେଲେ ଲୁକଙ୍କର୍ ବିଶ୍ୱାସ ଯେ ଇଠାନେ ଦେବୀଙ୍କୁ ମାଗିଥିବା ସବୁ ମନସ୍କାମନା ପୂରା ହେଇଥିସି। ସମ୍ବଲପୁରୀ ନି।